ଫ୍ରେଣ୍ଡସ୍, ମୁଇଁ ଆପଣମାନେ ଗୋଟେ ଦୃଶ୍ୟଟେ ଦେଖାବି, ଯେନ୍ଟା ଗୋଟେ ବିରଳ ଦୃଶ୍ୟ। ତ ଯେନ୍ ଦୃଶ୍ୟଟା କି କେବେ ଆମର କେବିକେ ଅଞ୍ଚଳରେ ମାନେ ଦେଖବାକେ ନାଇଁ ମିଲିଥି, ଯେନ୍ଟା କି ଫାର୍ଷ୍ଟ ଟାଇମ୍ ଇ ଜିନିଷଟା ଦେଖବାକେ ମିଲିଛେ। ତ ଫ୍ରେଣ୍ଡସ୍, ମୁଇଁ ଭଦ୍ରା ଦାସ ଆପଣଙ୍କୁ ସ୍ୱାଗତ କରୁଛେ ଆମର ଗୋଟେ ନୂଆ ବ୍ଲଗ୍ ଭିଡ଼ିଓରେ। ତ ଫ୍ରେଣ୍ଡସ୍, ପହଲା ଇ ଆପଣ ଭିଡ଼ିଓ କ୍ଲିପ୍ ଟିକେ ଦେଖନ୍। ତ ଇ କ୍ଲିପ୍ ଦେଖି ସାରଲା ପରେ ଆମେ ଇ ବାବଦରେ ଟିକେ ଆଉ ଟିକେ ଡିସ୍କସନ୍ କର୍ମା। ପଡଲା। ପଡଲା। ଘିଚ ବାଲ, ଘିଚ ରେ। ଭଲ ରେ ବାଗି। ଘିଚ, ଘିଚ। ଘିଚ, ଘିଚ। ଏ ଲୋକ୍, କେନ୍ ଜାଗା ଲୋକ୍ ଦେଖିଛି। ଆଦେ ଆର ବାବୁ, ଏ। ଏ ଦାଦା, ଏନେ ଆସି ପାରବ କାଏଁ? ଓ ଦାଦା, ଏନେ ଆସି ପାରବ ଟିକେ? ତ ଫ୍ରେଣ୍ଡସ୍, ଆପଣ ଦେଖିପାରିଲେ ତ ଇ ଭିଡ଼ିଓ। ତ ଇ ଭିଡ଼ିଓରେ ଆପଣ ଦେଖୁଛନ୍ ଯେ ମାନେ ଗୋଟେ ଜାଲ ଯେନ୍ ମରା ହଉଛେ, ତ ଜାଲରେ ଆପଣମାନେ ଭାବୁଥିବେ ଯେ ଗୋଟେ ବଡ଼ ମାଛଟେ ପଡ଼ିଛେ ବୋଲିକିନା। ବାକି ଏଇଟା ବଡ଼ ମାଛ ନାଇଁ, ସେଟା ଯେନ୍ଟା କି କୁମ୍ଭୀର। ତ ଯେନ୍ଟା କି ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟର ଜୁନାଗଡ଼ ବ୍ଲକ ପଲାସ ଗାଁରେ ଏଇ ଜିନିଷଟା ଦେଖବାକେ ମିଲିଛେ। ଆଉ କାଣା କି ଫ୍ରେଣ୍ଡସ୍, ସକାଲୁ ଏଇଟା ଯେନ୍ଟା କି 30 ତାରିଖର ଘଟଣା ଏ। ତ ସକାଲୁ ଯେନ୍ଟା କି 8-9 ବଜେ ଆଡ଼େ ଗୋଟେ ମାଛ ଧରାଲି ମାନେ ସେମାନେ ମାଛ ମାରବା ଲାଗି ଯାଇଥିଲେ ଯେନ୍ଟା କି ଆମର ହାତୀ ନଦୀକେ। ତ ହାତୀ ନଦୀକେ ଯେତେବେଲେ ଯାଇଛନ୍, ତ ମାଛ ମାରଲା ସମୟରେ ଇ କୁମ୍ଭୀରଟା ଜାଲରେ ପଡ଼ିଛେ। ତ ଆପଣମାନେ ଦେଖିପାରୁଥିବେ, ଇ ମାନେ ଯେନ୍ କୁମ୍ଭୀରକେ ଦେଖବାର୍ ଲାଗି କେତେ ମାତ୍ରାରେ ଲୋକ୍ ଭିଡ଼ ହେଇଛନ୍। ତ ଫ୍ରେଣ୍ଡସ୍, ସେମାନେ ମାନେ ମାଛ ଭାବିକିନା ମାରନ୍ କିମ୍ବା ଯାହା ଭାବିକିନା ମାରନ୍ କି ଆଗରୁ ଦେଖିଥିଅନ୍, ଯଦି ବି ଆଗରୁ ଦେଖିଲେ ତ ଆପଣମାନେ ଭାବନ୍ ଯେ ଏଇଟା ବହୁତ ମାନେ ବିପଦ ଥିଲା। କାଏଁ ଯେ ଯଦି ଯେତେବେଲେ ଗୋଟେ ଜିନିଷଟା ଦେଖିଦେଲେ ନା, ଯେନ୍ଟା କି ଆମର ବନ ବିଭାଗକେ ମାନେ କିମ୍ବା ପୋଲିସ ପ୍ରଶାସନକେ ହଉ, ଏମାନେ ଜଣାବା କଥା। କିନ୍ତୁ ତାର ସାଙ୍ଗେ କେନ୍ତା ଖେଲୁଛନ୍ ଆପଣ ଦେଖିପାରୁଥିବେ। ବାର ବାର ଯେନ୍ଟା କି ଦୁଇ ତିନି ଥର ଦେଖା ଦେଲା ବୋଲିକିନା କହୁଛନ୍, ବାର ବାର ଜାଲରେ ମାରିକିନା ବାହାରକେ ଘିଚବାର୍ ଲାଗି ଚେଷ୍ଟା କରୁଛନ୍। ଯଦି କୁମ୍ଭୀରଟା ରାଗ ହେଇକିନା କାହାର ଉପରେ ଯଦି ଆଟାକ୍ କରିଥିତା ବେଲେ କାଣା ହେଇଥିତା ଆପଣମାନେ ଭାବନ୍। ତ ପ୍ଲିଜ୍ ଫ୍ରେଣ୍ଡସ୍, ଯଦି ଆପଣ ଦେଖିଲେ ଗୋଟେ ଜିନିଷଟା, ମାନେ ତାର ସାଙ୍ଗେ ଖେଲ୍ ନାଇଁ ଖେଲିକିନା, ମାନେ ତାକେ ହଇରାଣ ନାଇଁ କରିକିନା, ଆପଣ ଡାଇରେକ୍ଟ ଯେକୌଣସି ପ୍ରଶାସନ ଅଛେ, ପ୍ରଶାସନକେ ଜଣାବାଟା ହିଁ ସବୁଠାରୁ ବେଟର। ତ ଦେଖିଲେ ତ ଫ୍ରେଣ୍ଡସ୍, ଏନ୍ତା କିଛି। ଆଉ ଗୋଟେ ଜିନିଷ ଫ୍ରେଣ୍ଡସ୍, ଆପଣମାନକେ ଅନୁରୋଧ ହେ, ତ ଜବ ତକ୍ ଆମର ଆଗାମୀ ଦିନରେ ଯେନ୍ଟା କି ଆମର ବନ ବିଭାଗ ଅଛେ, ବନ ବିଭାଗରୁ କୌଣସି ଯଦି ସୂଚନା ନେଇ ହେଲା ପର୍ଯ୍ୟନ୍ତ ଆପଣମାନେ ନଦୀକେ ନେଇ ଯାନ୍ ଗାଧାଗୁଧି କରି କିମ୍ବା ନଦୀ ସାଇଡ୍ ସାଇଡ୍ରେ ନେଇ ବୁଲନ୍, ଆରାମସେ ଘରେ ରହନ୍, ଭଲସେ ରହନ୍। ଯେନ୍ଟା କି ବନ ବିଭାଗ ନେକ୍ସଟ କାଣା ସେମାନେ ସୂଚନା ଦଉଛନ୍, ସେ ସୂଚନାକେ ଟିକେ ଆପଣମାନେ ଅପେକ୍ଷା କରନ୍। କି ଗୋଟେ ଆଶ୍ଚର୍ଯ୍ୟକର କଥା ଜିନିଷ ଫ୍ରେଣ୍ଡସ୍, ମାନେ ଫାର୍ଷ୍ଟ ଟାଇମ୍ ଆମର କେବିକେ ଅଞ୍ଚଳରେ ଫାର୍ଷ୍ଟ ଟାଇମ୍, ମାନେ କେବେ ବି ଏନ୍ତା ନେଇ ହେଇଥାଇ, ଯେନ୍ଟା କି ହାତୀ ନଦୀରେ କୁମ୍ଭୀର ଆସବାଟା। ବାକି କେନ୍ତା କିନା ହେଲା, କେନ୍ ଆଡ଼ୁ ହେଲା, କିଏ ବି ମତେ ଜାନି ନେଇ ପାରବାର୍। ତ ବାକି ତାକେ ରେସ୍କ୍ୟୁ ନେଇ ହେବାର୍, ତା ଖୋଜା ଚାଲିଛେ। ତ ଦେଖୁଁ ଆଗେ ଯେ ଯେତେବେଲେ ରେସ୍କ୍ୟୁ କରି ପାରୁଛନ୍ କି ନେଇ ଆମର ବନ ବିଭାଗ ଅଛନ୍ ତାଙ୍କର, ଆଉ ଯେକୌଣସି ଅଲଗା ଅଲଗା ବି ସହଯୋଗକାରୀ ମାନେ ଅଛନ୍। ତ ଦେଖମା, ମାନେ କୁମ୍ଭୀରକେ ରେସ୍କ୍ୟୁ କରି ପାରୁଛନ୍ କି ନେଇ। ଯଦି କରୁଛନ୍ ବେଲେ ନେକ୍ସଟ ଅପଡେଟ୍ ଆପଣମାନକେ ମୁଇଁ ଦେବି, ଭିଡ଼ିଓରେ କଣ୍ଟିନ୍ୟୁ ଥିବେ। ତ ଫ୍ରେଣ୍ଡସ୍, ସେ ଭିଡ଼ିଓକେ ଏଇନା ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓରେ ଦେଖା ହବା। ତବ ତକ୍ ବାଏ ବାଏ ଫ୍ରେଣ୍ଡସ୍।